ଜୁହାର, ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। ଆପଣମାନେ କେନ୍ତା ଅଛ? ମୁଇଁ ବି ବହୁତ ଭଲରେ ଅଛେଁ। ଆପଣମାନଙ୍କର ପ୍ୟାରରେ ମୋର୍ 100ଟା ସବସ୍କ୍ରାଇବର ହେଇଯାଇଛନ୍। ଆଉ ଏବେ ଯାଉଛୁଁ ଆମେ ରାସ୍ତା ବନାବା ଲାଗି। ଇନ ଆମର୍ ଭାଇମାନେ କେତେ ଜଣ ଯାଇଛନ୍। ଆଉ ଚାଲ ଯିମା। ତ ଫାଇନାଲି ପହଞ୍ଚି ଯାଇଛୁଁ ଆମର୍ ଇ ପାଖକେ, ରାସ୍ତା ବନାବା ପାଖକେ। ଆଉ ଦେଖି ପାରୁଥିବେ, ଏଇଟା ଆମର୍ ଭାଇ, ଏଇଟା ଗଛ କୁଟୁଛନ୍, କେନ୍ ଯେ ରାସ୍ତା ତଲେ ଦେବାର ଅଛେ। ତ ଚାଲନ୍, ଆଗେ ବି ଦେଖମା ରାସ୍ତା ଆମର୍ କେନ୍ତା ଅଛେ ଫାଷ୍ଟ। ଆଉ ଦେଖି ପାରୁଥିବେ, ଏ ରାସ୍ତାରେ ବହୁତ ଯିବା ଆସବା ଲାଗି ବହୁତ ଅସୁବିଧା ହଉଛେ। ତ ଇନ ଆଗକେ ରାସ୍ତା ବନାବାର ଅଛେ, କାଏଁ ଯେ କି ହେଲେ ଆମକେ ଯିବା ଆସବାର ଲାଗି ଅସୁବିଧା ଟିକେ ନାଇଁ ହୋ। ଆଉ ଦେଖିଥ କେତେ କାଦୁ ଖାଲ ନାଲ ବହୁତ ଅଛେ। ତ ଇନ ଆମକେ ସମ୍ ସାମ୍ କରିକିନା ଯେନ୍ତା କି ଗାଡ଼ି ପାର୍ ହେଇ ପାରବାର ଅଛେ, ସେନ୍ତା ସେ ପ୍ରକାର କରବାର ଅଛେ କି ଯିବା ଆସବାର ଲାଗି ଅସୁବିଧା ନାଇଁ ହେବାର ଅଛେ। ତ ଦେଖି ପାରୁଥିବ, ଆଗେ ବି ଇନ କାମ ଚାଲିଛେ ଆଉ କେତେ ତିନି ଜଣ ଭାଇମାନେ ବି ଅଛନ୍। ଆଉ ଯେନ୍ଟା ଖାଲ ଅଛେ, ଯେନ୍ଟା କାଦୁଆ ଅଛେ, ସେଥିର୍ ଲାଗି ଏଟା ଆମକେ ଟିକେ ସମାନ କରିଦଉଛନ୍। ଆଉ ଇନ ଏବେ ଦେମା। ଆମର୍ ଭାଇ ଗୋଟେ କାଣା କହୁଥିଲେ, ତ ଦେଖି ପାରୁଥିବ ଏଇଟା ତ ବହୁତ ପାଣି ବସିଥିଲା ଇନ। ଆଉ ଦେଖିଅ ଏଇଟା ଆଗେ ଏଇଟା କାଣା ଚାଲିଛେ, କାଣା କି ବହୁତ ଢିକଲା ଥିଲା, ସେଥିର୍ଲାଗି ସମାନ କରାହଉଛେ। ଆଉ ଆଗେ କର୍ମା। ତ ଇନ ଏଇଟା ରାସ୍ତା ବନା ହଉଛେ, କ୍ଷେତ୍ର ପାଣି ଆଡ଼େ ଯିବା ଲାଗି ରାସ୍ତା ବନା ହଉଛେ ଏଇଟା। ଏ ରାସ୍ତାକେ ଚଢ଼ି ଯାଉଥିଲା। ତ ଫାଇନାଲି ଦେଖି ସାରିଲା ପରେ, କରି ସାରିଲା ପରେ ଏଇଟା ଏନ୍ତା ଇ ପ୍ରକାରେ ଅଛେ ଆମର୍ ଗାଁ ରାସ୍ତା। ଆଉ ଇ ପ୍ରକାର କରାହେଇଛେ କି ଯିବା ଆସବା ଲାଗି ଅସୁବିଧା ନାଇଁ ହୋ। ତ ପାଖେ ଡାଲ ପତର ଦେଇକିନା, ଗଛ କୁଟ ଦେଇକିନା କିଛି ଯିବା ଲାଗି ରାସ୍ତା ବନା ହେଇଛେ, କେନ୍ ବାଇକ୍ ପାର ହେବାର ଅଛେ, ତ ସେ ହିସାବେ କରାହେଇଛେ। ତ କରିକୁରା ସାରିଲା ପରେ ଆମର୍ ଭାଇମାନେ ସାଙ୍ଗେ ଆମେ ବାହାରି ପାରିଲୁ ଆମର୍ ଗାଁ ଘର୍ ଯିବା ଲାଗି। ତ ଦେଖିପାରୁଥିବ ଏଇଟା। ତ ଫାଇନାଲି ପହଞ୍ଚି ଯାଇଛୁଁ ଆମେ ଘର୍ ଯିବା ଲାଗି ରାସ୍ତାକେ। ଆଉ ଆପଣମାନେ ଯଦି ନୂଆ ଦେଖୁଛନ୍, ଭିଡିଓକେ ଲାଇକ୍, ସବସ୍କ୍ରାଇବ୍, ସେୟାର କରବା ଲାଗି ନାଇଁ ଭୁଲବେ। ତ ଆପଣ ମୋର୍ ପ୍ୟାର ଭରା ଏନ୍ତା ଦଉଥନ୍ ଆଉ ଆମକେ ଟିକେ ସପୋର୍ଟ କରନ୍, ପ୍ୟାର ଟିକେ ଟିକେ ଦଉଥନ୍। ତ ଇନ ହିଁ ରହେମା। ଜୟ ମା ସମଲେଇ, ଜୟ ଭାରତ, ଜୟ କୋଶଲ।